ନମସ୍କାର ପ୍ରିୟ ଦର୍ଶକ ବନ୍ଧୁ, ମୋର୍ ନାଁ ହଉଛେ ଦୀପା ନାଗ, ମୋର୍ ଗାଁ ହଉଛେ ପଦମପୁର, ଜିଲ୍ଲା ହଉଛେ ବରଗଡ଼। ଆର୍ ମା ଜଗଜନନୀ ମହିଳା ଦଣ୍ଡରେ ମୁଇଁ 2 ବରଷ ହେଲାନ ବାଣୀ ରୋଲ୍ କରିଛେଁ, ଏଥର ଦୂତୀ ରୋଲ୍ କରମି। ଆଉ ଆମର୍ ମ୍ୟାନେଜରଙ୍କର୍ ନାଁ ହଉଛେ ସନକ ଦୀପ, ତାଙ୍କର୍ ଗାଁ ହଉଛେ ଇଚ୍ଛାପୁର, ତାଙ୍କର୍ ଜିଲ୍ଲା ହଉଛେ ବୌଦ୍ଧ। ମୋର୍ ଆଶା ଭରସା ଯେ ମୁଇଁ ଆପଣଙ୍କର୍ ଭଲ୍ ପାଇବାର୍ ଥିବା ବେଲେ ମୁଇଁ ଆଗକେ ବଢ଼ି ପାରମି ବୋଲି, ହେଥିର୍ଲାଗି ଆପଣଙ୍କର୍ ମାନର୍ ଲାଗି ଗୁଟେ ଗୀତଟେ ଗାଇବାର୍କେ ଚାହୁଁଛେଁ। ହେ ଶୁଣ ଶୁଣ ମାମୁଁ ନାଟା ମୋର ଗୋ ନାଟା ମୋର ଦେମି କହି। ହେ ଶୁଣ ଶୁଣ ମାମୁଁ ନାଟା ମୋର ଗୋ ନାଟା ମୋର ଦେମି କହି। କାହାକେ ମାମୁଁ ଗୋ କହେବୁ ନାଇଁ, କାହାକେ ପିଲାରେ କହେବୁ ନାଇଁ ରେ କହେବୁ ନାଇଁ। ତତେ କିରିଆ ଦେଉଛେଁ ମୁଇଁ ଗୋ ଡୁଲିଆ, କାହାକେ କହେବୁ ନାଇଁ। ତତେ କିରିଆ ଦେଉଛେଁ ମୁଇଁ ଗୋ ଡୁଲିଆ, କାହାକେ କହେବୁ ନାଇଁ। ଏ ଦୀପା ନାଗ ବଲି ନାଟା ମୋର ଗୋ, ପଦମପୁରେ ମୋର ଘର। ଏ ଦୀପା ନାଗ ବଲି ନାଟା ମୋର ଗୋ, ପଦମପୁରେ ମୋର ଘର। ପଞ୍ଚାୟତ ମୋର ଅଟେ କଁସର, ପଞ୍ଚାୟତ ମୋର ଅଟେ କଁସର ଗୋ, ଅଟେ କଁସର। ଜିଲ୍ଲା ଅଟେ ବରଗଡ଼ ସହର ଗୋ, ଜିଲ୍ଲା ଅଟେ ବରଗଡ଼। ଜିଲ୍ଲା ଅଟେ ବରଗଡ଼ ସହର ଗୋ, ଜିଲ୍ଲା ଅଟେ ବରଗଡ଼। ହେ ପାର୍ଟି ମ୍ୟାନେଜର ସନକ ଦୀପ ହୋ, ଇଚ୍ଛାପୁରେ ତାକର୍ ଘର। ହେ ପାର୍ଟି ମ୍ୟାନେଜର ସନକ ଦୀପ ହୋ, ଇଚ୍ଛାପୁରେ ତାକର୍ ଘର। ସତେ ଇଚ୍ଛାପୁରେ ଆମର୍ ସେଣ୍ଟର, ସତେ ଇଚ୍ଛାପୁରେ ଆମର୍ ସେଣ୍ଟର ଗୋ, ଆମର୍ ସେଣ୍ଟର। ସତେ ଗୁରୁଜୀ ଆମର୍ ବିପିନ ଜାଲ ଗୋ, ଇଟା ଲେଖିଛେ ବିପିନ ଜାଲ। ସତେ ଅର୍ଜୁନପୁରେ ତାକର୍ ଘର ଗୋ, ଅର୍ଜୁନପୁରେ ତାକର୍ ଘର।